ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ଦେଖୁନ୍, ଇଟା ଆମର ଆନ୍ସି ସ୍କୁଲଠୁ ଆସ୍ଲାନ, ବଢ଼ଲ୍ ବି ବହୁତ୍ ଖାଇ ସାରଲାନ ନା ଗା। ଆର୍ ଇହାଦେ ଗାଧି ଯିବା, ତାର୍ ସ୍କୁଲ ଡ୍ରେସ୍ ନି ଖୁଲବାର୍ ତେ। ଆଜି ଶନିବାର ଏ। ହ୍ୱାଇଟ୍ କଲର୍ ଡ୍ରେସ୍ ପିନ୍ଧିକି ଯାଇଥିଲ, ତୋର୍ ସ୍କୁଲ ୟୁନିଫର୍ମ। ନାଇଁ ଗାଧେ ବୋଲିକିରି ଘମଣ କରୁଛେ ଇଟା ଦେଖୁନ୍। ଛାଡ଼ ଓଟା ଛାଡ଼। ଦେଖୁନ୍, ଆର୍ ଇଟା ଏତେ ବଡ଼ ରନ୍ଧା ବଢ଼ା ବି ମୁଇଁ ଇହାଦେ ସାରିଦେନିନ ସବୁ। ଆରୁ ଇଟା ମୁଇଁ ଠେକୁଆ ପିଠା ତିଆରି କରିଛେଁ। ଅଟା, ସୁଜି ଆରୁ ପାଚିଲା କଦଲୀରେ। ଦେଖୁନ୍, ଇଟା ବନେଇଛେଁ ମୁଇଁ। ପୁରା ସବୁ ରେଡି କରି ସାରିଦେନିନ, ଇଟା ଛାନି ବି ସାରିଦେନିନ। ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରି, କାଏଁ ଯେ କି ମୁଇଁ ବି ପହଲା ବନାନି, ତ ଭଲ୍ ବନିଛି। ନେକ୍ସଟ ଟାଇମ୍ ବନାଲେ ଆପଣମାନକେ ମୁଇଁ ଦେଖାମି। ଦେଖୁନ୍, ଇଟା ସୁଜି, ଅଟା ଆଉ ପାଚିଲା କଦଲୀରେ ଇଟା ମୁଇଁ ତିଆରି କରିଛେଁ, ଚିନି ଆରୁ ଗୁରସ୍ ଦେଇକିନି। ଇଟା ମୁଇଁ ଚକୁରେ ଡିଜାଇନ୍ କରିଦେଇଛେଁ, ସୁନ୍ଦର ଦିଶବା ବୋଲି। ପଛାଡ଼େ ନି କରି। ତ କେନ୍ତା ଲାଗ୍ବା ଯେ କହେବେ ଆପଣମାନେ। ନେକ୍ସଟ ଟାଇମ୍ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି ବନାଲେ। ତ ଚାଲୁନ୍ ଆଗକେ ଭିଡ଼ିଓ ଏନ୍ଜୟ କରୁନ୍। ଏଇଟା ଆନ୍ସି ସ୍କୁଲଥୁ ଆଇଗଲାନ, ମୁଇଁ ତାକେ ଟିକେ ଗଧା ବୁଡ଼ା କରିଦେସି, ତାପରେ ଖାନା ପିନା ଦେମି, ଆର୍ ଆପଣମାନଙ୍କର ସାଙ୍ଗେ କଥା ଲାଗମି। ମୋର୍ ଆନ୍ସି ଗାଧବାର୍ ଲାଗି ବହୁତ ତାର୍ ରକମ୍ ନାଇଁ ଗାଧେ ହେକା ବଲସି, କାଏଁଜର୍ କି ଶୀତ୍ ମାସ୍ ଆସ୍ଲାନ, ଆର୍ ଟିକେ ପାଣି ଥଣ୍ଡା ଲାଗୁଛେ, ଚୁଆଁର ପାଣି ତ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆର୍ ଦେଖ, ଏଇଟା ଆମର୍ ଶିଶୁ ମନ୍ଦିରରେ ଦୀପାବଲି ମାନୁଛୁନ୍। ଏଇଟା ସଭେ ତୁଲସୀ ଚଉଁରାକେ ପୂଜା କରୁଛନ୍, ସଭେ ଦୀପ ନେଇକରି ଫୁଲ୍। ଆମର୍ ଗୁରୁମା ମାନେ ସେଟା କରିଥିଲେ, ଆର୍ ଏଇଟା ଆମକୁ ରାଉଣ୍ଡ କରିଥିଲେ। ଇହାଦେ ଶୁଭ ଦୀପାବଲି, ଆମେ ସବୁ ହାପି ଦୀପାବଲି, ବାଏ ବାଏ।